ହେ ମୋର୍ ସୁନ୍ଦର ସୁନ୍ଦର ଭାଇ ବହେନ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନଙ୍କୁ ସମସ୍ତେ ବହୁତ ହି ଭଲ୍ ଲାଗିଥିବେ। ଗାଧି ବୁଡ଼ି କରି ମୁଇଁ ଆସି ସାରିଛେଁ, ଲିପଷ୍ଟିକ୍ ପାଉଡର ଲଗେଇ ସାରିଛେଁ। ମଡ଼ିଆ ଟିକେ ରୁଚେ କରି ଅନେ ମଙ୍ଗେଇଛେଁ, ଆରୁ ଇଟା କିନି ରୁଚାବାରେ ଏତେ ଟେନସନ୍, ଏତେ ଝଗଡ଼ା, ଏତେ କାଣା କରବାର୍ ଲାଗି ପଡ଼ିଛେ ଯେ କାଣା ଆର୍ କହେମି। ମାନେ ମହାଭାରତ ହେସି ଆମର୍ ଘରତି। ଲୋକର୍ ଘରତି କିନି ଇଟା ଟିକେ କରିଦିଅ, ହେଟା ଟିକେ କରିଦିଅ, ଇଟା ଟିକେ ଆନିଦେବ, ହେଟା ଟିକେ ଆନିଦେବ, ଏନ୍ତା ଲୋକ୍ କଥା ହଉଥିବେ। ଲେକିନ୍ ଆମର୍ ଘରତି କିନି ଦ୍ୱନ୍ଦ୍ୱ ହେସି, ମହାଭାରତ, ମହାଭାରତ ଇ ଜିନିଷଟା ହେସି। ତ କାଏଁ ହେଥିର୍ ଲାଗି କହେଲି ଜାନିଛ କି, ଇଟା ବହୁତ ହି ମେହେଙ୍ଗା ପଡ଼ିଛେ ମତେ। 2 ମାସ୍ ତକ୍ ଗୋସ୍ତୋ ଗୋସ୍ତୋ କଲା ପରେ, 3 ଦିନ୍ ତକ୍ ଝଗଡ଼ା କଲା ପରେ, 15 ଦିନ୍ ପତେ ଲଢ଼ଲା ପରେ ଯେକରି ମଡ଼ିଆ ଗୁଣଟା ରୁଚେ ହେଇକରି ଆସିଛେ। କେତେ ମେହେଙ୍ଗା ପଡ଼ିଛେ ଦେଖୁଛ, ସେ ବି ଏତ୍କି ଟିକେ ଲାଗି। ତ ହେଦିନ କିନି ନି କରି ଦିଦି ଥିଲେ ଦୁକାନେ, ମାନେ ଯେନ କି ରୁଚାସନ୍, ଗ୍ରାଇଣ୍ଡରରେ ବି ରୁଷି ବଲ ତ, ଲେକିନ୍ ଗ୍ରାଇଣ୍ଡର ଖରାପ ହେବାର ଚାନ୍ସ ଥିସି। ଇଟା ଯଦି ରୁଚବ ବେଲେ କିନି ବେଶୀ ଗରମ ହେଇଯିବା, ଆର୍ ଗରମ ହେଇଗଲେ ପୁଡ଼ିଯିବା। ତ ହେଥିର୍ ଲାଗି କିନି ମୁଇଁ ନିଅ ଇଟା ଟିକେ ରୁଚି ଆନିଦେବ ବେନି। ତ ଇ ଲୋକଟା କିନି ନିଅ, ନିଅ, ନିଅ ବୋଲିକରି 15 ଦିନ୍ ହେଇଗଲା। ତାପରେ 15 ଦିନ୍ ପରେ ଯେତେବେଲେ କଲ୍ କଲ୍ ହେଲି କିନି ନେଇ ନଉଛ ନା ବୋଲିକରି, ତାର୍ ପରେ ଯାଇକରି ଫାଇନାଲି ନେଲେ ରୁଚାବାର୍ ଲାଗି। ରୁଚାବାର୍ ଲାଗି ଯେନ୍ତା ନେଇଛନ୍, ତାପରେ ରୁଚେଇ ଦେଇଥିବେ ନା, ଆଇନ୍ ଯ, ଆଇନ୍ ଯ, ଆଇନ୍ ଯ, 3 ଦିନ୍ ପତେ ଲଢ଼ନି। ତାପରେ ଲାଷ୍ଟକେ କିନି ମୋର୍ କିନି କିଛି ନା କରିଦେବ ତମେ, ମୁଇଁ ନିଜେ କରମି, ତମେ ଖାଲି ତାସ୍ ଖେଲି ଖେଲି ବୁଲୁଥ। ଘରେ ମଣିଷଟା ନେଇ ଥିଲେ କିନି ମନ୍ ବି ବୁଝସି ଯେ ଘରେ ତ ଲୋକ୍ ନାଇଁ ନା, ଆର୍ ଇ ଲୋକଟା କାମ୍ କରି ଯାଉଛନ୍, ଆର୍ କାମ୍ କରି ଯାଉଛନ୍ ବେଲେ ମୋର୍ କାମ୍ ହେଲେ କେତେବେଲେ କରିଦେବେ ବୋଲିକରି। ଲେକିନ୍ ଯେନ୍ ଲୋକଟା ତାସ୍ ଖେଲି ଯାଉଥିବ, ଲେକିନ୍ ଘରେ କିଛି କାମ୍ଟେ ନାଇଁ କରିଦଉଥିବ, ତାର୍ ପରେ ତ ଯାହାକେ ହେଲେ ରାଗ୍ ଲାଗ୍ବା, ହେ କିନି? ତ ହେନ୍ତା କିଛି ଝଗଡ଼ା ହେଇଥିଲା। ତାପରେ ଯାଇକରି ଇଟା ବହୁତ ହି ମେହେଙ୍ଗା ପଡ଼ିଥିଲା, ବହୁତ ହି ସିର୍ ଦର୍ଦ ଦେଲା ପରେ ମଡ଼ିଆ ରୁଚା କରି ଆସ୍ଲା। ତାପରେ ମୁଇଁ ଫେର୍ ଦୁକାନେ ରୁଚାଲାଟା, ତାପରେ ସେଟାକେ ମୁଇଁ ଛନକି ଦେଇଥିଲି। ଆଉ ଏତେ ଏତେ ସାରା କିନି ସେ ଯେନ୍ କାଣା କହେସନ୍ ହେଟା ଯେନ୍ ନାଇକେ ସେ ତାର୍ ଚୁପା ଯେନ୍ ନାଇକେ ହେନ୍ତାଟା ବାହାରିଥିଲା। ତାପରେ ଇନ ଅଟା ଗୁଣ୍ଡ ଟିକେ ମିକ୍ସ କରିଦେଲି। ଅଟା ଗୁଣ୍ଡ ଆରୁ ମଡ଼ିଆ ଗୁଣ୍ଡ କରି ମିକ୍ସ କରିଦେବ ବେଲେ କିନି ଚକେଲ୍ ବହଣିଆ ହେସି। ଖାଲି ଏଟାକେ ବି ହେସି ବଲ ତ, ଯଦି ତମେ ଦୁକାନେ ରୁଚେଇଛ ବେଲେ କିନି ଖାଲି ମଡ଼ିଆ ଗୁଣ୍ଡକେ ବି ହେସି। ତ ଇନ ଅଟା ଗୁଣ୍ଡ ବି ମୋର୍ ପାଖେ ଥିଲା, ତ ମୁଇଁ ସେଟାକେ ମିକ୍ସ କରିଦେଲି। ତାପରେ ଏଟାକେ ଡବା ଗୁଟେରେ ମୁଇଁ ପୁଛି ପୁଛା କରି ଡବାରେ ଭରି ଦେସି। ଦେଖ, ଡବାକେ ତ ଧୁଇ ତ ନାଇଁ ପାରେ, ଇଛନ୍ ଧୁଇମି ବେଲେ ଫେର୍ ଶୁଖବା କେତେ ବେଲିଆ, ହେଥିର୍ ଲାଗି କିନି ମୁଇଁ କାଣା କଲି, ଡବାକେ ପୁଛି ପୁଛା ଦେଲି ଭଲ୍ କପଡ଼ା ଗୁଟେ ଥି। ତାପରେ କିନି ଭିତରେ ମୁଇଁ ଭରି ଦେମି ସବୁ ଗୁଣ୍ଡକେ। ଚକେଲ୍ ବନେଇ ବନେଇ ଖାଏମା, 15-20 ଦିନ୍ ତ ଭାଗି ଏଖା ଯିବା। ତ ଆପଣମାନଙ୍କ ସାଇଡ୍ ମଡ଼ିଆ ମିଲସି କି ନାଇଁ ଯେ କମେଣ୍ଟ କରବେ ଆପଣ। ମାନେ ଆମର୍ ସାଇଡ୍ ତ ମଡ଼ିଆ ମିଲସି। ଆଉ ଏଇଥର କିନି କେତେ କେଜି, 15 କେଜି କି 20 କେଜି ଲେଖା ଏନ୍ତା ଫ୍ରିରେ ଦେଲା, ମାନେ ଫ୍ରି ଚାଉଲ୍ ନାଇଁ କେଁ, ହେଇଟା ଦେଲା ଏଇଥର। ଆରୁ ଆମର୍ ଲିମ୍ପଡ଼ା ସାଇଡ୍ ତ ଚାଉଲ୍ ବି ଦେଲା, ମଡ଼ିଆ ବି ଦେଲା କେନୁ ହେନ୍ତା ବୋଲିକରି ଝୁନୁ କହୁଥିଲା। ତ ଚାଲ ଫିର୍, ଯଦି ଭିଡ଼ିଓଟା ଭଲ୍ ଲାଗ୍ବା ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଏନ୍ତା ହିଁ ଆମର୍ ଛୋଟିଆ ଛୋଟିଆ ଭିଡ଼ିଓ ଦେଖବାର୍ ଲାଗି ହେଲେ। ଭିଡ଼ିଓ ବି କିନି ବନାବାକେ ମନ୍ ନାଇଁ ଲାଗ୍ବା, ବନାବାର୍ ସାଙ୍ଗେ ସାଙ୍ଗେ କିନି ମତେ ଏଡ଼ିଟ୍ କରବାକେ ବି ମନ୍ ନାଇଁ ଲାଗ୍ବା କି ମତେ ପୋଷ୍ଟ କରବାକେ ବି ମନ୍ ନାଇଁ ଲାଗ୍ବା। କେଁଥିର୍ ଲାଗି ମନ୍ ନାଇଁ ଲାଗ୍ବା ଜାନୁଛନ୍? ଭିଡ଼ିଓ ଭ୍ୟୁ ହିଁ ନାଇଁ ଯିବାର୍। ଆର୍ ଯଦି ଭ୍ୟୁ ନାଇଁ ଗଲେ କିନି କାହାକେ ହେଲେ କରବାକେ ଭଲ୍ ଲାଗ୍ସି କବାର୍ କହ ତ? 50,000 ସବସ୍କ୍ରାଇବର ଅଛନ୍ ପାଖାପାଖି, ସେନ ତମକେ 1000 ଭ୍ୟୁ ଯାଉଥିବା ବେଲେ କାଣା? ଏକ୍ଚୁଆଲି ଆମେ ଲୋକର୍ କଥା କାଏଁ ଯେ କହେମା, ଆମେ ବି ଗୁଟେ ଅଡ଼ିଏନ୍ସ। ଆରୁ ଆମେ କିନି ଯାଇକରି ୟୁଟ୍ୟୁବରେ ଏବେ ଭିଡ଼ିଓ ନାଇଁ ଦେଖବାର୍ ନା, କେନ୍ତା ଜାନିଛ? ଭ୍ଲଗ୍ ଭିଡ଼ିଓ କିନି ଆମକେ ଇନଷ୍ଟାରେ ମିଲି ଯାଉଛେ। ଯଦି କିଛି ବି ଆଉଟସାଇଡର ଯଦି କିଛି ବି ଭିଡ଼ିଓ ଦେଖବାର୍ ଅଛେ, ଆମେ ଫେସବୁକରେ ଯାଇକରି ଦେଖୁଛୁଁ। ତ ଭ୍ଲଗ୍ ଭିଡ଼ିଓ ତ ଆଜକାଲ୍ ଫେସବୁକରେ ବି ଦେଖବାର୍ ଲାଗି ମିଲୁଛେ। ତ ହେତେ ଲୋକ୍ କିନି ୟୁଟ୍ୟୁବକେ ଆର୍ ନାଇଁ ଯିବାର୍ ନା। ଆରୁ ଆମର୍ ପୃଥିବୀ ଭିତରେ ଯଦି ବି ଭଲ୍ ଭିଡ଼ିଓ ଦେଖବାର୍ ଲୋକ୍ 5% ଥିବେ, ଆରୁ 2% ଯଦି ମାନେ ସଂସ୍କାରୀ ଲୋକ୍ ଥିବେ ବେଲେ ବାକି ସବୁ କିନି ଭଲଗର୍ ଭିଡ଼ିଓ ହିଁ ଦେଖବାର୍ ଲାଗି ଫେସବୁକ୍ କି ଇନଷ୍ଟାଗ୍ରାମକେ ଯାଏସନ୍। ଆର୍ ସେନର୍ ପୋଷ୍ଟ ମାନେ କେତେ ଖରାପ୍ ଖରାପ୍ ଥିସି, ଆପଣମାନେ ବି ଜାନିଥିବେ। କେବେ କିନି ଫେସବୁକ୍ ଆର୍ ଇନଷ୍ଟାଗ୍ରାମ ମାନେ ପାଖେ ନା ଯଦି ଫ୍ୟାମିଲି ଅଛନ୍, ଛୁଆ ଅଛନ୍ କିନି କିଏ ବି ନାଇଁ ଖୁଲୁଥିବା। ମୁଇଁ ତ ନାଇଁ ଖୁଲେ ସତ୍ କହେଲେ, ବା କେତେବେଲେ କିଛି ବି ଆସିଯାଏସି ରେ ବୋଲିକରି। ତ ହେନ୍ତା ବେଲେ ତମେ ଦେଖୁ ନାଇଁ ଥିବ, ଲେକିନ୍ ତମର୍ ସେ ଇନଷ୍ଟା ଫିଡ଼୍ରେ କି ଫେସବୁକ୍ ଫିଡ଼୍ରେ କିନି କେତେବେଲେ ଆସି ହିଁ ଯାଏସି। ତମେ ଖୁଜବାର୍ ଲାଗି କି ଦେଖବାର୍ ଲାଗି ନାଇଁ ପଡ଼େ, ହେନ୍ତା ଅଟୋମେଟିକ୍ ଗୁଟେ ଆସି ହିଁ ଯାଏସି। କେତେ କେତେବେଲେ ତ ମତେ ଡର୍ ଲାଗ୍ସି ହେନ୍ତାଟା ମାନେ ଦେଖବାର୍ ଲାଗି। ତ ଲୋକ୍ ସେଇଟା ଦେଖି ଯାଉଛନ୍ ବେଲକେ ଇନି ତମର୍ ଭିଡ଼ିଓ ଆଜକାଲ୍ ଫେସବୁକ୍ରେ ଚଲବା କି ଇନଷ୍ଟାଗ୍ରାମରେ ଚଲବା। ଆର୍ ୟୁଟ୍ୟୁବରେ ତ ଏବେ ନାଇଁ ଚଲବାର୍ ନା। କେତେ ଲୋକ୍ କମେଣ୍ଟ କରସନ୍, "ଦିଦି, ଆମେ ବି ଭିଡ଼ିଓ ବନାମା।" ତ ବି ତମେ ଭିଡ଼ିଓ ବନ ଭାଇ, ଲେକିନ୍ ତମର୍ ଧୈର୍ଯ୍ୟ ଶକ୍ତି ବହୁତ ଭଲ୍ ଅଛେ ବେଲେ ଯାଇକରି ବନ। ଆର୍ ମୋର୍ ତ ଧୈର୍ଯ୍ୟ ଶକ୍ତି ଏତେ ଭଲ୍ ନାଇଁ ଥିଲା, ଆରୁ ମୁଇଁ ଏବେ ମାନେ ମତେ ତ ଇଚ୍ଛା ହିଁ ନାଇଁ ଲାଗେ ସତ୍ କହେଲେ ବା। ତ ମୁଇଁ ବହୁତ ଦୁଃଖେ କଷ୍ଟେ କରିକିନି ଇଥର ପଇସା ଟିକେ ପୁରି ଯାଉ ଏନ୍ତା ଭାବୁଛେଁ। କେନ୍ଥିର୍ ଲାଗି କି ଦେଖ, ତମେ ଯେତେ ଭଲ୍ ଭିଡ଼ିଓ ଦିଅ, ତମର୍ ଭ୍ୟୁ ହିଁ ନାଇଁ ଯାଏ, ଆମେ ଦେଖବାର୍ ହିଁ ନାଇଁ, ତ ଆମେ ଲୋକନୁ କାଣା ଆଶ୍ କର୍ମା ଯେ ଲୋକ୍ ଆମର୍ ଭିଡ଼ିଓ ଦେଖୁତ୍ ବୋଲିକରି, ହେଁ କି ନି? ଇନ କିନି ଚିନି ଟିକେ, ନୁନ୍ ଟିକେ, ମାନେ ଚିନି ଟିକେ ବେଶୀ ଦେଇଛେଁ, ନୁନ୍ ଜଷ୍ଟ ଟିକେ ବାଗି ଦେଇଛେଁ। ଆରୁ ତାପରେ କିନି ମୁଇଁ ଚକିଲକେ ଗୁଲି ଦେଲି। ଆର୍ ଆୟୁଅଂଶ ଇନ ଗାଧି ବି ସାରିଛନ୍ ନା, ସେମାନେ ଖାଇ କରିକିନି ସ୍କୁଲ ଯିବେ। ତ ଯେତେବେଲେ କିନି ଆୟୁ ଟ୍ୟୁସନ୍ କେତେ ଦିନ ହେଲା ବନ୍ଦ ହେଇଗଲା ନା, କାଏଁଥିର୍ ଲାଗି ତାର ଯେନ୍ ଟ୍ୟୁସନ୍ ଦିଦି ଥିଲେ କିନି ସେମାନେ ପଲାଲେ, ପଢ଼ା କେନ୍ତି ପଢ଼ି ଗଲେ ବାଗି ଲାଗ୍ସି। ଆର୍ ଗୁଟେ ଟ୍ୟୁସନ୍ ମାଷ୍ଟର କିନି ସାୟଦ୍ କିନ ଚାକିରି ପାଇଲା କି ନାଇଁ ପଢ଼ାବାର୍ ନା ବୋଲିକରି କହୁଥିଲେ। ତ ମୁଇଁ ବି ଦେଖୁଛେଁ, ଯଦି ହେଲେ କିନି ସେ ଟ୍ୟୁସନ୍ କରବା। ଆରୁ ଟ୍ୟୁସନ୍ ନାଇଁ ଯିବାର୍ ବେଲକେ କିନି ଘରେ ଦୁଇଟା ଯେନ୍ ମହାଭାରତ ଯେ ନାଇଁ କହନା। ତାପରେ କିନି ଇଟା ଗୁଟେ ଯେନ୍ତା ହେଲା କିନି, ତାପରେ ଗରମ ଗରମ ଏଖା ମୁଇଁ ମଝିନା ଫାଲ୍ କରିଦେନି, ଦୁଇ ଲୋକେ ଫାଲେ ଫାଲେ ପହଲା ଦେଇଦେସି, ଦୁଇ ଲୋକ୍ ଖଉଥ ଫେର୍ ଦେମି ବୋଲିକରି। ତ ସବୁଦିନ କିଛି ନା ହେଲେ କିଛି କିନି ବନଉଥିସି ବେଲକେ କିନି ଆମର୍ ଇଟା ମାନକର୍ କିନି ଅଭ୍ୟାସ ହେଇଗଲା ନା ଯେ ଆମ୍ମା କୁକ୍ ଆର୍ ମାଷ୍ଟର ସେଫ୍, ତାକେ ସବୁ ଜିନିଷ୍ ଆଏସି, ସେ ସବୁ ଜିନିଷ୍ ବନାସି, ମାନେ କିଛି ବି ବନାସି ବୋଲିକରି। ତ କାଣା କହେମା, ଆରୁ ଆମର୍ ଦିନ ଗୁଟେ ଥିଲା ଯେ ନୁନ୍ ଲିଆ ଆର୍ ଚାହା ଥି ଆମର୍ ଦିନ ଯାଉଥିଲା। ତାପରେ କିନି ଇଟା ଯେତେବେଲେ ଭିଡ଼ିଓ ଅନ୍ କରିଦବ କିନି ସେ ବଢ଼ିଆ ଲାଗୁଛେ, ଖାଲି କାଣା ଗୁଟେ କହେବ ବେଲେ ବଢ଼ିଆ ଲାଗୁଛେ। ଇନ ଗୁଟେ ତଲେ ବସିକରି ଖାଉଛେ, ଗୁଟେ ଚୌକି ଥି ବସିକରି ଖାଉଛେ। ତ ଦୁଇ ଲୋକ୍ ଅଲଗ୍ ଅଲଗ୍ ଜିନିଷ କିନି ଗୁଟେ ପାଖେ ଥିବେ ମାତର୍ ଦୁଇ ଲୋକର୍ ମାର୍ ଲଗା ଯେନେ କାଏଁ କହନା ନା, ଚୋହା ବିଲି ବାଗି ଲଢୁଥିବେ। ଆମେ ହେଲା ଆମର୍ ଦିନ କମ୍ ଥିନୁ କେଁ? ମତେ କିନି ହେନ୍ତା ସବୁ ଜିନିଷ୍ ବହୁତ୍ ମିସ୍ ଲାଗ୍ସି। ସେ ଛୁଆ ଦିନର ଦିନ୍ ଆର୍ କେବେ ନାଇଁ ଫିରେ ବାଗି ଲାଗ୍ସି। ତ ଏନ୍ତା ଚକିଲ୍ ସବୁ ମୁଇଁ ବନେଇ ଦେଇଥିନି। ବନେଇ ସାରିଲା ପରେ କିନି ଲାଷ୍ଟ ଛୋଟୁଟା ଗୋଟେ ଥିଲା, ତ ବନେଇ ସାରିଲି, ବନେଇ ସାରିଲା କେ ମୁଇଁ ଖାଇଗଲି। ତ ଇନ ଚା ନାସ୍ତା ସରିଗଲା। ମୋର୍ ଆୟୁ ଆର୍ ଅଂଶୀ କିନି ଯେତେବେଲେ ସ୍କୁଲ ପଲେଇ ଯାଏସନ୍, ତାପରେ ତ ମୁଇଁ ପୁରା ଘରେ ଫ୍ରି ହେଇଯାଏସି। ଘରର୍ ସବୁ କାମ୍ ଥିସି ବଲ ତ, ଲେକିନ୍ କଲ୍ କଲ୍ କରବାର୍ କିଏ ନା ଥାଏ। ତ ହେଥିର୍ ଲାଗି ମୁଇଁ ଭାବଲି ଯେନ୍ ଶାଢ଼ୀ ନାଇଁ ଅଛେ କାଇଁ, ଯେନ୍ ଶାଢ଼ୀ କେ କିନି ମତେ ଡ୍ରେସ୍ ହିଁ ମୁଇଁ ମଗେଇଥିଲି, ଲେକିନ୍ ଆସି ଯାଇଥିଲା ଶାଢ଼ୀ, ମାନେ ଫ୍ରଡ୍ ହେଇଯାଇଥିଲା ମୋର୍ ସାଙ୍ଗେ, ଯେନ୍ଟା କି ଗୁଟେ ହେନ୍ତା ଇନଷ୍ଟାଗ୍ରାମ ପେଜ୍ରୁ ମଗେଇଥିନି, ହାଁ। ତ ହେତେ କିଛି ମୁଇଁ କିଛି କଲି ନାଇଁ। ତାପରେ କାଣା ଭାବଲି, ଇଟାକେ ମୁଇଁ ଡ୍ରେସ୍ ତ ହେନ୍ତା ବି ମନ୍ କରିଥିନି, ଆଉ ଇଟା ଡ୍ରେସ୍ ତ ମତେ ବି ଭଲ୍ ଲାଗ୍ବା। ତ ଚାଲ ଫେର୍ ଆଜି କଟା ବଛା କର୍ମା ଇଟାକେ ବେନି। ତାପରେ ମୋର୍ କିନି ଇଟା ବହୁତ ବଡ଼ ମୂର୍ଖାମି ଥିଲା। ତ କାଣା ହେଇଛେ ଲାଷ୍ଟ ପତେ ଦେଖବ ଭିଡ଼ିଓ, ତାପରେ ହିଁ ଜାନିଯିବ। ତ ଇନ ସ୍ୱାହା ହେଇଗଲା ମୋର୍ ଶାଢ଼ୀ, ଆରୁ ଏତେ ସୁନ୍ଦର ଶାଢ଼ୀକେ ମୁଇଁ କାଟିଦେଲି, ଯେନ୍ଟା କି ମାନେ ଟିକେ ବି ମଇଲା ନାଇଁ ଦିଶୁଥାଇ। ଆରୁ ମାନେ କାଣା କହେମି, ମତେ ବହୁତେ ଖରାପ ଲାଗୁଥିଲା ଯେତେବେଲେ ମୁଇଁ କାଟୁଥିଲି। ତ ଇଟାକେ ମୁଇଁ ଡ୍ରେସ୍ ସିଲାମି ବୋଲିଥିନି, ଯେନ୍ଟା କି ଗାଉନ୍ ଡ୍ରେସ୍ ଟାଇପ୍ର ନାଇଁ କେଁ। ଇଆଡ଼େ ତ ମସିନ୍ର ମନି ଜାନବାର୍ ତାଲି ସେ ଲୋକ୍ କିନି ଇଥି ଘାଟି ହେଇଛେଁ ଯେ ପୁରା ସିଧା ବେଲ୍ ବୁଡ଼ିଗଲା। ଇଟା ବେଲ୍ ବୁଡ଼ାର୍ କିନି 4 ବଜିଆ ଟାଇମ୍ ଏ, ସକାଲୁ ବସନି ଯେ କିନି 4 ବଜେ ଯାଇକରି ମୁଇଁ ଉଠିଛେଁ। ସେଟା ବି ମାଛ୍ ଧୁଇବାର୍ ଲାଗି ବୋଲିକରି। କାଣା କହେମି ଆରୁ ଆପଣମାନଙ୍କୁ, ଆଏଜ୍ କିନି କୁରି ରାପି ନାଇଁ ହେବାର୍ କି ମୁଇଁ ମୁହେଁ ମଖା ଘଷା ବି ନାଇଁ କରବାର୍। ମାଛ୍ ଦୁରା କେନାଡୁ ଆନିକରି ଆସ୍ଲେ ବେଲ୍କେ କିନି ସେ ଯେନ୍ ସକାଲେ ଝଗଡ଼ା ନାଇଁ କହୁଥିଲି କେଁ, ହେଥିର୍ ଲାଗି ମୁହୁଁ ଫୁଲିଛେଁ, କଥା ନାଇଁ ହେବା। ତ ମାଛ୍ ଦୁରା ଆନିଥିଛନ୍ ମୋର୍ ପସନ୍ଦର। ତ ସେଟାକେ ଇନ ବସିଛେଁ ବାଛ୍ମି ବୋଲିକରି। ତ ମତେ ପସନ୍ଦ କିନି ହେଥିର୍ ଲାଗି ଆନିଛନ୍ ଏକ୍ଚୁଆଲି। ଲୋକକେ ବସି ବସି ବି ଅଥା ଲାଗ୍ସି, ଜାନିଛ କେନ୍ତା? ସକାଲୁ କାଟବାରେ ବସନି, ଫେର୍ ସିଲାବାରେ ବସନି, ଫେର୍ ଏବେ ବସିକରି ମାଛ୍ ବାଛୁନି। ଏଡ଼େ ଛୋଟ୍ ଛୋଟ୍ ମାଛ୍ ଆନିଛନ୍, କେଡ଼େ ଛୋଟ୍ ଛୋଟ୍ ମାଛ୍ ଆନିଛନ୍, ମୁଇଁ ବି ନି ଜାନେ। ଇ ବିଲେଇ ଗୁଟେ ଆସିକରି ଭାଗ୍। ତ ଚାଲ ଫେର୍ ମାଛ୍ ବାଛ୍ମା। ଆର୍ ମତେ ବିଲକୁଲ ମାନେ ଇଚ୍ଛା ନାଇଁ, ଯେନ୍ କାମ୍ କେ କିନି ମୁଇଁ ମାନେ ଜୁଟାସି ଯେ ଇଟା କରି କରି ଛାଡ଼ମି ବୋଲିକରି, ସେଟା ନାଇଁ ହେବାର୍ ତକ୍ ନା ମତେ ଭୋକ୍ ଲାଗ୍ସି, ନା ମତେ ଶୋଷ୍ ଲାଗ୍ସି, ନା ମତେ ଏକ ଲାଗ୍ସି, ନା ମତେ ଦୁଇ ଲାଗ୍ସି। ସେଟା ସାରଲେ ଯାଇକି ମତେ ହେ ଲାଗ୍ସି। ଆର୍ ସେଥିର୍ ଚକରେ ମୁଇଁ ଗୁଟେ ଶାଢ଼ୀ ପୁରା ବରବାଦ୍ କରି ସାରନି ନା, ଫେର୍ ବି, ଫେର୍ ବି, ଫେର୍ ବି ଟୋଟାଲି ନାଇଁ ବନି ପାରୁଛେ। କାଣା ବନବା ଯେ ମୁଇଁ ବି ନାଇଁ ଜାନେ। ଯାହା ବି ବନବା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆରୁ ଟ୍ରାଏ କରମି, ରାଏତ୍ ଭର୍ ବସିକରି ବି ଟ୍ରାଏ କରମି। ଆର୍ ଇ ଭିଡ଼ିଓରେ ଦେଖାବାର୍ ଲାଗି ଚେଷ୍ଟା କରମି। ମୋର୍ ଲାଗି ତ ନାଇଁ ହୁଏ ନା ବାଗି ଲାଗୁଛେ। ଅଂଶିକାର ଲାଗି ବନାମା। କାଣା କହେମି, ଘାଏ ବ୍ଲାଉଜଟେ ବନାନି, ନାଇଁ ହେଲା। ତାପରେ ଯେନ୍ ଗାଉନ୍ ଡ୍ରେସଟେ ବନାନି, ନା ହୁଆ ବେଲା। ମାନେ ଉପରର୍ ଯେନ୍ ଡ୍ରେସ୍, ଉପରର୍ ଯେନ୍ ନାଇଁ କାଁ ବନଲା, ଭିତର ଅସ୍ତର କାଟଲା ବେଲେ ଛୋଟ୍ ବଡ଼୍, ଛୋଟ୍ ବଡ଼୍ ହେଇଯାଇଛି। ସେ ପୁରୁଣା ଶାଢ଼ୀ କିନି, ସେଟାକେ ଆଇରନ୍ ମାରିଥିଲେ ସିନା ସାଇଜ୍ ହେତା। ଗୁଜମୁଜ୍ କରି ରଖିଦେଇଥିନି, ତ ନାଇଁ ହେଲା, ଛାଡ଼। ଫେର୍ ଭାବୁଛେଁ ଏଛନ୍ ଅଂଶିକା ଲାଗି ଲେହେଙ୍ଗାଟେ ବନେଇଦେମି। ବେଶୀ ଲେହେଙ୍ଗା ଚୋଲି, ଲେହେଙ୍ଗା ଚୋଲି କରୁଥିସି। ତ ଭାବିଛେଁ, ତ କଟିଂରେ ଅଛେଁ, ଯଦି ହଉଛେ ଦେଖାମି, ନାହେଲେ ଫ୍ରକ୍ ବନାମି। ଆଉ ଯଦି କିଛି ନାଇଁ ବନବା, ମୁଚଲା ବନେଇଦେମି, ଲାଷ୍ଟ ଅପସନ୍ ମୋର୍ ପାଖେ। ଆଉ ମତେ ଯେତେବେଲେ ତକ୍ ନାଇଁ ବନବା, ମତେ ଶାନ୍ତି ନାଇଁ ଲାଗେ। ପହେଲା ରନ୍ଧା ବଢ଼ା କରି ସାରସି, ନାହେଲେ ଦେ ଫିର୍ ମତେ ପିଟବେ ଫିର୍। ତ ଚାଲନ୍ ଫିର୍ ଦେଖମା କାଣା ବନୁଛେ ଯେ। ଆର୍ ଖାଇ ଖାଇ କରି ଫିର୍ କେତେ ହେଲେ ବସିଥିବ ନି କାଁ? ସବୁଦିନ ୟୁଟ୍ୟୁବରେ ନାଇଁ କାମ୍ ଆସେ। ହଁ, ମତେ ପଚରୁଥିଲେ ଯେ ଦିଦି, ତମକେ କେତେ ଟଙ୍କା ମିଲସି? ତ ପଇସାର କଥା ନାଇଁ କହ ବୁହେନ୍। ଆରୁ ତମେ ଭିଡ଼ିଓ କରବାର୍ ଅଛି ବେଲେ କର, ବାକି ସ୍କ୍ରିପ୍ଟେଡ୍ ଭିଡ଼ିଓ କର, ଯେନ୍ତା କି ନାଇଁ କାଁ, ଏବେ ଯେନ୍ ଓଡ଼ିଶା ଝିଅ କି କାଁଟା ଗୁଟେ ହେନ୍ତା ଗୁଟେ ଅଛେ, ସେ ଲହରୀର ଯେନ୍ ନାଇଁ କାଁ, ଓଡ଼ିଆ ଝିଅ ଲହରୀ କି କାଣା ଗୁଟେ ହେନ୍ତା ଅଛେ, ଯେନ୍ତା ସ୍କ୍ରିପ୍ଟ ବନେଇ କରି ମାନେ କହେସନ୍ ନାଇଁ, ହେନ୍ତା ଯଦି ବନାବ ବେଲେ ତମେ ଫେମସ୍ ହେଇପାରବ। ଆର୍ କଟକିଆ ମାନକେ ବିଲକୁଲ ବି ନାଇଁ ପାର କେନ୍ ଜାଗାତି ବି। ତ ସ୍କ୍ରିପ୍ଟେଡ୍ ଭିଡ଼ିଓ ବନଉଛ ବେଲେ ତ ତମେ ଯାଇକରି ଚଲବ, ଆରୁ ଆମର୍ ବାକି ଯେନ୍ତା ମୁହେଁ ଆସ୍ଲା ହେନ୍ତା କଥା ହେଲ ବେଲେ ନାଇଁ ଚଲେ। ଇଛନ୍ ସର୍ଟସ୍ ଭିଡ଼ିଓ ଚଲୁଛେ, ମୁଇଁ ବି ଟ୍ରାଏ ମାରୁଛେଁ ସର୍ଟସ୍ ଭିଡ଼ିଓରେ ହିଁ। ମୋର୍ ଫେସବୁକ୍, ଇନଷ୍ଟାରେ ବି ଯାଉଛେ, ଇଛନ୍ ଟ୍ରାଏ କରୁଛେଁ। ଆରୁ କାଁ କର୍ମା କହ, ସୋସିଆଲ ମିଡ଼ିଆରେ ଆସି ଯାଇଛୁଁ। ଆର୍ ଘାଏ ଯଦି ଜୁଆର ଚସ୍କା ଲାଗ୍ସି, ମଦର ଚସ୍କା ଲାଗ୍ସି, ଛାଡ଼ବାର୍ ବହୁତ ମୁସ୍କିଲ୍। ହେନ୍ତା ଇଟା ବି ବହୁତ ମୁସ୍କିଲ୍ ହେ। ତ ବେଶୀ କଥା ନାଇଁ ହୁଏ ନା, ଚାଲସି। ସକାଲୁ ଆଜି ମୁଇଁ କିଛି କାମ୍ ହିଁ ନାଇଁ କରବା, ଦେଖୁଛ ତ। ଖାଇବାର୍ ଲାଗି ଭଲ୍ ଲାଗଲେ କାଣା ହେବା ଧନରେ, ବାଛି ବି ତ ଜାନିଥିବାର୍ ଅଛେ। ତ ମୋର୍ କୁହା ବାଗିଆ ଆବାଜରେ କିନି କେନ୍ତା ଲାଗଲା କହବ। ତ ଆଘର୍ ଏନ୍ତା କିନି ମୁଇଁ ମାନେ ମାଇଣ୍ଡ ମୋର୍ ଫ୍ରେଶ୍ ବିଲକୁଲ ନା ରହବାର୍ ନା। ଆଘେ ମୋର୍ ଭ୍ୟୁ ବହୁତ ଭଲ୍ ଯାଉଥିଲା, ପଇସା ବହୁତ ଭଲ୍ ଆସୁଥିଲା। ତ ସବୁବେଲେ ମୁଇଁ ହସି ମଜାକର ମୁମେଣ୍ଟ ବନେଇ କରି ରଖୁଥିଲି, ଆରୁ ଲୋକ୍ ମୋର୍ ଭିଡ଼ିଓ ଦେଖିଲେ ମାଇଣ୍ଡକେ ଫ୍ରେଶ୍ କରୁଥିଲେ ବଲ। ତ ଏବେ କିନି ମୁଇଁ ବସ୍ ଟେନସନ୍ ବାଲା ଭିଡ଼ିଓ ବନାସି, ଆର୍ ମୋର୍ ଭିଡ଼ିଓ ମତେ ଭଲ୍ ନା ଲାଗେ, ମୁଇଁ କାହାକେ କହେମି ଫେର୍ ଦେଖ ବୋଲିକରି। ତ ଇନ ତାପରେ ମୁଇଁ ବାଛା ବୁଛି କରିଦେଇଥିଲି, ଆର୍ ମତେ ବହୁତ ଟାଇମ୍ ଲାଗି ଯାଇଥିଲା। ସେତ୍କି ଭିତରେ କିନି ଇ ସବୁ ମାଛ୍କେ ବାଛଲା ଭିତରେ ଆମର୍ ବିଲ୍ଲି ମଉସି ଗୁଟେ ଦେଖ କେନ୍ତା ଡୁଙ୍ଗୁଛେ ଯେ, ଆର୍ ତାପରେ ଜରି ଆସିକରି କଲେ କଲେ ଚାଟୁଛେ। ମତେ ଏନ୍ତା ହଇରାଣ କରୁଛେ ଆଜି ନେଇ କହନା, ଇ ଜିନିଷ କିନି। ମାନେ ଇଆଡୁ ସେ ଯାଏତି, ସିଆଡୁ ସେ ଯାଏତି, ଟପ୍ କରି ଆସିକରି ନର୍ଦି ନର୍ଦି ବେଟି କରି ପଲାବା, ପୁରା ହେନ୍ତା କଲ୍ କଲ୍ କରିଛେ। ଏଡ଼କେ ଏଡ଼କେ ଦୁଇ ପଟ ଅଛନ୍, ଗୁଟେ କାଏଁ, ଗୁଟେ ଖାଇ ଆଡୁ ଢୁକଲେ, ଗୁଟେ ଡେବ୍ରି ଆଡୁ ଢୁକୁଛେ, ଜାନିଛ କିନି? ତାପରେ ବଛା ବୁଛି କରବା କିନି ମତେ ଖୁବ୍ ରାତ୍ ହେଇଗଲା, ଆର୍ ଦେବ୍ ବି ଆସିକରି ତାପରେ ବାଛି ଲାଗଲେ, ତମେ ଆନିକରି ଆସିଛ ତ ବାଛି ଲାଗ, ମୁଇଁ ନି ଜାନେ ବେନି। ତାପରେ କିନି ସେମାନେ ବି ବାଛି ଲାଗଲେ, ବାଛି ଲାଗଲା ପରେ କିନି ଇନ ମୁଇଁ ଏବେକା ରାନ୍ଧମି। ତ ଭାତ୍ ଟିକେ ବସେଇ ଦେଇଛେଁ, 6:30 ଏନ୍ତା ବାଜିଗଲା, ଜିନିଷ ମାନେ 4 ବଜାରୁ କିନି ବାଛଲିଛି, 6:30 ଏନ୍ତା ବାଜିଗଲା। ଶଙ୍କୁଆ ମାଛ୍ ଟିକେ ସକାଲେ ଘିନିଥିନି ପାକେ 50 ଟଙ୍କା ଦେଇକରି। ଆପଣମାନେ କେବେ ଘିନିଛନ୍ କେଁ ବତାବେ, କେତେ ଟଙ୍କା ନେସନ୍ ଯେ। ତ ଆମେ ଇନ ବୁଲେଇ ଆନିଥିଲା କି ପାକେ 50 ଟଙ୍କା ବୋଲିକରି କହେଲା କି ଏଟା ପାଏ ପାଏ ଲେଖା ଘିନ୍ନୁ। ତାପରେ ଛୋଟ୍ ଛୋଟ୍ ମାଛ୍ ଯେନ୍ ଅଛେ କିନି ଦୁଇ ଭାଗ୍ ହେଇଛେ, ମାନେ ଗୁଟେ ଭାଗ୍କେ ଟିକେ ଭାଜି ଦେମି ଆର୍ ଗୁଟେ ଭାଗ୍କେ ଟିକେ ରାନ୍ଧି ଦେମି ବୋଲେ। ତ ପୁର୍ଗିଲା ମାଛ୍ ଭଲ୍ ଲାଗ୍ସି ତ ପୁର୍ଗିମି। ଦାଏଲ୍ ରାନ୍ଧବାର୍ ହିମ୍ମତ୍ ନାଇଁ ନା, ଦାଏଲ୍ ଯଦି ଇଛନ୍ ରାନ୍ଧମି ବେଲେ ଫେର୍ କେତେବେଲକେ ହେବା ଯେ, ହେଥିର୍ ଲାଗି କିନି ମୁଇଁ ବସ୍ ଖାଲି ମାଛ୍ ରାନ୍ଧମି ଆର୍ କିଛି ବି ନାଇଁ ରାନ୍ଧେ। ହେଥିର୍ ଲାଗି ତବାକେ ବସେଇ ପକେଇଛେଁ, ଆର୍ ତବାରେ କିନି ଭାଜି ଦେମି। କଢ଼େଇରେ ଯଦି ଭାଜ୍ମି ବେଲେ ତେଲ୍ ବେଶୀ ଲାଗ୍ବା, ହେଥିର୍ ଲାଗି କିନି ମୁଇଁ ତବାରେ ଏଖା ଭାଜି ଦଉଛେଁ। ତ ବସ୍ ସେଟା ଆରୁ ତ क्या करूँ राम मुझे काम, ମାନେ ମୁଇଁ ବୁଢ଼ୀ ହେଇଗନି ନା ବୋ, ବୁଢ଼ୀ ହେଇଗନି ନା, ଆର୍ କାଏଁ କର୍ମି କହ। ତାପରେ ବସେଇ ତ ଦେଇଛେଁ, ମସଲା ନେ ବାଟବାର୍ ତାଲି ଏତ୍କି ବେଲ୍ ହେଲା। ମୁଇଁ ଭାବୁଛେଁ ଲାଇଟ୍ ତ ଅଛେ, ତ ମାଛ୍କେ ଟିକେ ଭାଜି ଦେସି, ତାର୍ ପରେ ଯାଇକରି କିନି ମସଲା ବାଟ୍ମି ବୋଲିକରି। ଇମାନଙ୍କର୍ ସାଙ୍ଗେ ତ ମୁଇଁ ଡାଇରେକ୍ଟ ସିଧା ମୁହଁ କଥା ନାଇଁ ହେବାର୍, ଯେନ୍ କଲ୍ କଲ୍ ହେଇଛେଁ ହେଥିର୍ ଲାଗି। ତ ମୁଇଁ ନାହେଲେ ଟିକେ ବାଟି ଦିଅ ବୋଲିକରି ବି କହିତି। ଲାଷ୍ଟକେ କିନି ମୁଇଁ ଏଖା ବାଟ୍ମି ବୋଲଛେଁ ରେ ବୁଆ। ଆର୍ ଯେନ୍ ନାଇଁ କାଁ, ଯେନ୍ ଆଟିଟ୍ୟୁଡ଼ରେ ମୁଇଁ ରହିଥିଲି ଯେ ମୁଇଁ ବାଛ୍ମି ବୋଲିକରି, ଲାଷ୍ଟକେ କାଣା ହେଲା, ଲାଇଟ୍ ହିଁ ପଲେଇଗଲା। ଆର୍ କାଣା କରବ, ଅଧା ଘଣ୍ଟା ଖଣ୍ଡେ ଏନ୍ତା ମତେ ଗହଲାଲା, ତାପରେ ଯାଇକରି କିନି ଲାଇଟ୍ ଆସ୍ଲା। ତ ଇନ ମାଛ୍କେ ମୁଇଁ ଯେନ୍ତା ଦେଇଛେଁ କିନି, ଇନ ମାଛ୍କେ ଦେଇଦେଲି, ତାପରେ ମିର୍ଚା, ଉଇଲ୍ ସବୁ ବାହାର୍ କନି, ବଛା ବୁଛି କର୍ମି ବୋଲିକରି, ବଛା ବୁଛି କରବ ବୋଲେ ତ ଫେର୍ ଯାଇକରି ମସଲା ବି ବାଟ୍ବ ନି କାଁ। ତ ଇମନ୍କେ ବର୍ଗିଥି, ଲେକିନ୍ ନାଇଁ, ମୁଇଁ ନାଇଁ ବର୍ଗେଁ ବୋଲିକରି ଯେନ୍ ବତରେ ଅଛେଁ କିନି କାଣା କହେବ। ତ ଇନ ବାପା ବି ଆସିଥିଲେ, ଏଟା କାଣା ରାନ୍ଧୁଛୁ ବୋଲିକରି, ତ ଏଟା ମାଛ୍ ରାନ୍ଧ୍ମି ବୋଲିକରି କହେନି। ତ ରାନ୍ଧ ଜଲ୍ଦି ବୋଲଛନ୍। ତ ରାନ୍ଧ୍ମି କାଣାକେ, ମୁଇଁ ବି ଏକ୍ଚୁଆଲି ହର୍ବର୍ ହେଇଥିନି ବଲ ତ, ଏନ୍ତା ଇଟା ବଛା ବୁଛି ସବୁ ପିଆଜ୍, ଲେସୁନ୍ ସବୁ ବାହାର୍ ବି କରିଥିନି ନା, ଯେନ୍ତା ମିର୍ଚା ବାହାର୍ କରିଛେଁ କିନି ଲାଇଟ୍ ଭଟ୍ କରି ପଲେଇଗଲା ଯେ ଯାଇଛେ ଯେ ଯାଇଛେ। ତ କେତେ ନି କେତେ ବେଲ୍ ହେଇଗଲା। ତାପରେ ଏନ ମାଛ୍ ଦେଖ, ଇଟା ଲାଇଟ୍ ପଲେଇ ଯାଇଥିଲା ନା ସେତେବେଲେ, ମାଛ୍ କି ଇଟା ମୁଇଁ ଭାଜି ଦଉଥିନି, ଆରୁ ପୁରା ଖଡ଼ଖଡ଼ା କରି ତ ନାଇଁ ଭାଜବା, ଟିକେ ଟିକେ କଚା କରିକିରି ଭାଜୁଛେଁ, କାଲ୍‌କେ ସକାଲେ ରାନ୍ଧମି ବୋଲିକରି। ଆର୍ ଇନ ଇଟା ସବୁ ପାଏନ୍ ପୁନା ଫେର୍ ବାହାର୍ କନି ଲାଇଟ୍ ଆସ୍ଲା ପରେ, ଆରୁ ଲାଇଟ୍ ଆସ୍ଲା ପରେ ଇନ ପିଆଜ୍ ମିର୍ଚା ଟିକେ ଦେଇଛେଁ, ପଖାଲ୍ ବି ହେଇଗଲା ନା। ଦେଖ, ଡବକି ନାଇଁ ଥିଲା ସେ ଲାଇଟ୍, ଲାଇଟ୍ ପଲାଲା ବେଲ୍‌କେ କିନି ଇଟା ପଖାଲ୍ ବି ହେଇଯାଇଥିଲା ନା। ତ ହେନ ମୁଇଁ ଇଟା ଗାଲି ଦେମି, ଆର୍ ତେତେଲ୍ ଖଣ୍ଡେ ବି ବୁତରେଇ ଦେଇଛେଁ। ଆରୁ ସବୁ ଜିନିଷ୍ଟା ଜଲ୍ଦି ଜଲ୍ଦି କରି କରବାର୍ ଲାଗି ପଡୁଛେ, ସାରବାର୍ ଲାଗି ପଡୁଛେ। ତ ବାହାରେ ଯଦି ଥିବା କିନି ମିନ କେତେବେଲେ ବି ଆସିକରି ଖାଇଦେବା, ତମେ ସୋର୍ ବି ନାଇଁ ପାଅ, ପୁରା ଚୋର୍ ଚୁର୍ନି ବାଗି ଆସବାର୍ ଖାଇଦେବା। ହେଥିର୍ ଲାଗି କିନି ମୁଇଁ ଖୁରୀରେ ରଖି ଦଉଛେଁ। ଆରୁ ମୋର୍ ଆଁଖ୍ ସାମ୍ନାରେ ଥଉ ରେ ବୁଆ, ଆର୍ ଇ ସାଇଡ୍ ସେ ସାଇଡ୍ ନାଇଁ ଥଉ ବୋଲିକରି। ଯେତେ ତମକେ ଅଧିକା ଜାଗା ହେବା କିନି ତମକେ ହେତେ ଅଧିକା ଜାଗା କମ୍ ଲାଗୁଥିବା, ଆର୍ ମତେ ବି ହେନ୍ତା ଲାଗ୍ସି। ଆଗେ ଗୁଟେ ଜାଗାରେ ରାନ୍ଧୁଥିନି କିନି ତ ଜାଗା ହେଇଯାଉଥିଲା, ଏବେ ଦୁଇ ସାଇଡ୍ କେ ଗୁଟେ ଗୁଟେ ମାର୍ବଲ ବସେଇଛେଁ, ଫେର୍ ବି ମତେ ଜାଗା ହି କମ୍ ଲାଗ୍ସି। ଇନ ନାକଚନା ଟିକେ ଫୁଲେଇଥିନି, ଆରୁ ଗଜା ମୁଙ୍ଗ୍ କରି କରିକିରି ଖାଏମି ଗା, ଆରୁ ବେଲେ ନାକଚନା ଗଜା କରି କରି ଖାଏବି। ଆରୁ ଟିକେ ସକାଲୁ ସକାଲୁ ନାସ୍ତା ପତର୍ ବହୁତ୍ ଲାଇଟ୍ ଖାଏମି, ତ ହେଭି ନାଇଁ ଖାଏଁ, ତ ମତେ କିନି ପେଟ୍ ଟିକେ କମିଯିବା ବୋଲିକରି। ତ ଯାହା ଖାଇଲେ ହେଲେ ମୁଇଁ ତ ଛୋଟ୍ ବେଲୁ ଇଟା ଥିନି, ତାପରେ ସିନା ବଡ଼୍ ହେଲାକେ ପାତଲା ହେଇଯାଇଥିନି ପୁରା କଣ୍ଟା ବାଗି ହେଁ, ତ ଧୀରେ ଧୀରେ ଯେନ୍ ମୁଟେଇଛେଁ, ଓଜନ୍ ହେତ୍କିଟା ହେତ୍କି ଅଛେ, ବାକି ମୋର୍ ଦେହର ସାଇଜ୍ କେନ୍ତା ବଢୁଛେ ମୁଇଁ ହେଟା ବୁଝି ନାଇଁ ପାରବାର୍। ସବୁ ହେ ଓଜନ୍ କେ ହେ ଓଜନ୍ ଅଛେଁ। ମାନେ ଗଲା ବର୍ଷ ହେଇ ଓଜନ୍ ବେଲ୍‌କେ ଯେତେ ମୁଟା ଦିଶୁଥିନି କିନି, ଏବେ ହେ ଓଜନ୍ ରେ ଆର୍ କେତେ ନି କେତେ ମୁଟା ଦିଶୁଛେଁ। ମତେ ଲାଗ୍ସି କିନି ବୟସ୍ ହିସାବେ ଲୋକ୍ ମୁଟା ହେଲା ବାଗି ଦିଶସନ୍ କେ ବାଗି ଲାଗ୍ସି ଖାଏ ଖାଏ। ତ ବସ୍ ହେଇଟା। ଆରୁ ମୋଟି ହୋ ଗଇ। ମୋଟି ହେଇଗଲେ ହେଲେ କାଏଁ କର୍ମି କହ? ନାଇଁ ଖାଏଲେ ନାଇଁ ପିଇଲେ ଜିନ୍ଦା ହେଲେ ରହେମି କେଁ? ଆର୍ ଖାଏମା ପିଇବା ଘର୍ ଟୁକିଲ୍ ଭେଇ, ଆର୍ ନାଇଁ ଖା ପିଆ କର୍ମି ବେଲେ ମୁଇଁ ବଚ୍ମି କେଁ କହ? ମୁଇଁ ତ ମୋର୍ ଜୀବନ୍ର ଗୁଟେ ହି ଜିନିଷ୍, ମୁଇଁ ଖାଏମି ପିଇମି ଆର୍ ମର୍ମି ବାବୁ। ଆରୁ ନାଇଁ ଖାଇ ନାଇଁ ପିଇ କରି କିଏ ଦେଲା ମୋର୍ ହାର୍ଟ ଆଟାକ୍ ହେଇକରି ବୋଲିକରି। ତ ଇନ ମସଲା ମସଲି ଭଲସେ ଭାଜି ଦେନି, ଆର୍ ହଲ୍ଦି ଗୁଟେ ନେଇକେଁ ଗୁଲା ଗୁଲା ଝପେଇ ଦେନି ଯେ ସେ ହଲ୍ଦି ଗୁଣ୍ଡ ବିଲ୍ଲା ନାଇଁ। ତାପରେ କିନି ସେଟାକେ କାଢ଼ି ଦେନି, ଆର୍ ଫେର୍ ଟିକେ ହଲ୍ଦି ଦେନି, ଫେର୍ ଟିକେ ଭାଜି ଦେଲି। ଆର୍ ଇନ ତାପରେ ଟମାଟୋ କି ଇଟା ଗୁଲା ଗୁଲା କାଟି କରି ଦେଇଛେଁ ବଲ ତ ବାଟି ଦେମି ବଲିଥିନି, ଫେର୍ ଭାବଲି ନାଇଁ ନା ନାଇଁ ବାଟି ଯାନା ବା, କାଟି କୁଟା ଦେସି ନା, ଆର୍ କେତେ ହେଲେ ବାଟି ଯାଉଥିମି ବେନି, ଆର୍ କାଟିଦେନି। ତାପରେ ନୁନ୍ ଦେଇକରି ଇଟାକେ ଭାଜ୍ଲି, ଆରୁ ଯେନ୍ତା କି ଇଟା ବିଲି ଗଲା କିନି, ବିଲି ଗଲା। ତାପରେ ସେନ ସେ ଛୋଟ୍ ଛୋଟ୍ ମାଛ୍ ଥିଲା, ଏକ୍ଚୁଆଲି ବିଲି ଯାଉଥିଲା ନା, କେତେ ବେଲର୍ ମାଛ୍ ଆନିଥିଲେ ଯେ କିଏ ଜାନି। ତାପରେ କିନି ମାଛ୍ କେ ଟିକେ ମିକ୍ସ କରିଦେଲି। ମିକ୍ସ କରି ସାରଲା ପରେ କିନି ଯେନ୍ ତେତେଲ୍ କେ ମୁଇଁ ଗୁଲି କରି ରଖିଛେଁ କିନି, ସେ ତେତେଲ୍ କେ ଦେଇଦେମି। ଆପଣମାନେ ଯଦି ମୋର୍ ଲଙ୍ଗ୍ ଭିଡ଼ିଓରେ ଯଦି ବୋର୍ ହଉଛନ୍, ମୋର୍ ମିନି ଭ୍ଲଗ୍ ଦେଖବାକେ ଯଦି ଚାହୁଁଛନ୍ ବଏଲେ ମୋର୍ ଯେନ୍ ପ୍ରିୟା ଦେବ ପ୍ରିଦେବ ଚ୍ୟାନେଲ୍ ନେ ଅଛେ କେଁ, ହେଇଟାକେ ଯିବ ଆର୍ ହେନ ଦେଖବ। ହେନ ମୁଇଁ ସବୁ ସର୍ଟସ୍ ଭିଡ଼ିଓ, ଲଙ୍ଗ୍ ଭିଡ଼ିଓର କିନି ଛୋଟ୍ ଭର୍ଜନ୍ ମାନେ ମିନି ଭ୍ଲଗ୍ ଦେସି। ତ ସେନ ଯାଇକରି ଦେଖିପାରବ। ଆରୁ ମୋର୍ ଫେସବୁକ୍ରେ ବି ମତେ ଫଲୋ କରବ, ପ୍ରିଦେବ କି ଦୁନିଆ। ଆରୁ ମୁଇଁ ମାନେ ଯେନ୍ ନାଇଁ କେଁ କମ୍ୟୁନିଟି ପୋଷ୍ଟ କରିଦେଇଥିସି ମୋର୍ ଆଇଡି, ଯାଇକରି ହେନ ବି ମତେ ଟିକେ ଟିକେ ସପୋର୍ଟ କରନ୍। ଆର୍ ଫେସବୁକ୍ରେ, ମୁଇଁ ତ ୟୁଟ୍ୟୁବ୍ରେ ଆର୍ ଭିଡ଼ିଓ ନାଇଁ ହିଁ ପୋଷ୍ଟ କରାବାକେ ଲାଗୁଛେ। ବହୁତ ହି ଲମ୍ବା ଲମ୍ବା ଭିଡ଼ିଓ ଦେବ, ଆର୍ ଲମ୍ବା ଭିଡ଼ିଓ ଦେଲେ ଭ୍ୟୁ ହିଁ ନାଇଁ ଯିବାର୍, ତ ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ତାପରେ ସେ ମାଛ୍ କେ ଯେନ୍ ଭାଜଲାଟା ମାନେ ରଖିଦେଇଥିଲି ନା କିନି ଯେନ୍ ତବାକେ, ତ ଇନ କିନି ଗୁଟେ ସାଇଡ୍ କେ ମାନେ ଟିକେ ଚଡ଼ଚଡ଼େଇ ହଉ ବଇନି। ଇମନେ କିନି ଦେଖ ପୁଡ଼ି ଯାଇଛେ ନାଇଁ ବଲବ, ସତ୍ କହେଲେ ହେବା ପୁଡ଼ଲା ବାଗି ହେଇଛେ। ତ ଇମନେ କାଣା କହେସନ୍ କିନି, ଯଦି କିନି ତମେ ମାଛ୍ କେ ପୁରଗିଛ ଆରୁ ଟିକେ ଯଦି ମସମସା ହେଇଛେ ଆର୍ ପୁଡ଼ା ପୁଡ଼ା ନାଇଁ ଦିଶବାର୍ କିନି, କାଁ ବଲବେ, ଇଟା ଆଁଖ୍ ଡୁକ୍ ଡୁକ୍ ଦେଖୁଛେ, ଇଟାର ତ ପୁଡ଼ବାର୍ ନାଇଁ, ଇଟା ତ ହେବାର୍ ନାଇଁ, ଇଟା ତ କଚା ଅଛେ, ବିସର୍ ମାରୁଛେ, ଏନ୍ତା ସବୁ ଭୁରକୁଟି କରସନ୍। ହେଥିର୍ ଲାଗି ହିଁ ମୁଇଁ ପୁଡ଼ାସି। ନାଇଁ ହେଲେ କିନି ଇଟା ମୁଇଁ ହାଲକା ହାଲକା ଇ କରିକିରି ବି ଖାଇ পাৰিଥିତି। ଇ ପୁଡ଼ା ପୁଡ଼ା ଯେନ୍ ନାଇଁ ଅଛେ କାଏଁ, ଇଟା ହେଲା ପରେ ଯାଇକରି ମାନେ ଜାନବେ ଯେ ଇଟା ସିଝିଛେ ବୋଲିକରି, ନାଇଁ ହେଲେ ପରେ କଚା ଥିସି। ସୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କାଲି ଯେନ୍ କହିଥିଲି, ମୋର୍ ଯେନ୍ ଶାଢ଼ୀକେ ପୁର୍ଜା ପୁର୍ଜା ଅଲଗ୍ କରିଦେଲି, ତାର୍ ହାତ ଅଲଗା, ଗୋଡ଼ ଅଲଗା, ଏଡ଼େ ସୁନ୍ଦରଟେ ଶାଢ଼ୀ ଥିଲା ମୋର୍, ମତେ ବହୁତଟେ ପସନ୍ଦ ଥିଲା, ଇଟାର୍ କଲର୍ ମତେ ବହୁତଟେ ପସନ୍ଦ ଥିଲା। ବାକି କାଁ କରବ, ଦେଖ କେଡ଼େ ସୁନ୍ଦର ଅଛି। ଆରୁ ନୂଆ ଶାଢ଼ୀ, ନୂଆ ବଏଲେ କାଣା ମୁଇଁ ବେଶୀ ଦିନ ନାଇଁ ପିନ୍ଧବାର୍, ନାଇଁ ହେଲେ ବି ଆରୁ 4-5 ବରଷ ପିନ୍ଧଲା ପରେ ହିଁ ମୋର୍ ଲାଗି ଜୁନା ହେଇଥିତା। ତ ସେଟାକେ ମୁଇଁ ଭାବିଥିଲି ଗାଉନ୍ ସିଲାମି ବୋଲିକରି, ଲେକିନ୍ ଗାଉନ୍ର ତ ଗ ବି ନାଇଁ ହେଲା। ବାକି ଡ୍ରେସ୍ ଦୁଇଟା କାଟଲି। ତ ଇଟା ଦେଖ, ଅଂଶିକାର ଲାଗି ଇଟା ଗୁଟେ କାଟିଛେଁ, ଆଉ ଇଟା ଗୁଟେ ଫିର୍। ବାକି ମୁଇଁ ଭାବୁଥିଲି ଯେ କିନି ପହେଲାରୁ ହିଁ ମୁଇଁ ସବୁ ଜାନ୍ସି, କାରଣ ମୁଇଁ ତ ଜାନିଛ ଫିର୍ ଓଭର ସ୍ମାର୍ଟ ବୋଲିକରି। ତାପରେ ଫିର୍ ପହେଲା ଫିର୍ ଜାନ୍ଲି ଯେ କିନି କିଛି ଜିନିଷ୍ ଗୁଟେ ଦିନେ ନାଇଁ ଶିଖି ହୁଏ, ଆରୁ କିଛି ଜିନିଷ୍ ଗୁଟେ ଦିନେ କରି ନାଇଁ ହୁଏ ବୋଲିକରି। ତ ଶାଢ଼ୀ ଯେନ୍ ବରବାଦ୍ ହେଇଛେ, ଇଟାର୍ ଦୁଃଖ ତ ମତେ ସବୁଦିନ୍କେ ରହେବା। ପହେଲା ମୁଇଁ କାଗଜରେ ଶିଖବାର୍ କଥା, ପହେଲା କାଗଜରେ କାଟବାର୍ କଥା, ତାପରେ କଟନ୍ କପଡ଼ାରେ କାଟବାର୍ କଥା, ତାର୍ପରେ ଯାଇକରି ମୁଇଁ ଇ ସୁଫନ୍ ଶାଢ଼ୀକେ କାଟବାର୍ କଥା। ଲେକିନ୍ ମୁଇଁ ଯେନ୍ ଓଭର୍ ସ୍ମାର୍ଟ, ମୁଇଁ ସବୁ ଜାନସି, मेरे को सब पता होता है। ଦୁନିଆରେ ଏନ୍ତା କିଛି ନାଇଁ ନା ଯେନ୍ଟା କି ମତେ ଜଣା ନାଇଁ। ହେଇ ଜିନିଷ୍ରେ କିନି ଆଏଜ୍ ମୋର୍ ଶାଢ଼ୀଟା ପୁରା ବରବାଦ୍ କରିଦେନି। ମାନେ ପହେଲା ଗାଉନ୍ କାଟବାର୍ ଲାଗି ବାହାର୍ କନି, ଗାଉନ୍ର ତଲର୍ ଘେର୍ ତ କାଟି ହେଲା, ଉପରଟା କାଟଲା ବେଲକେ ମୋର୍ ଯେନ୍ ଅସ୍ତରଟା ଉଲ୍ଟା ପୁଲ୍ଟା ହେଇଗଲା। ତାପରେ ସେଟା ଫିର୍ ମାର ଗୁଲି। ଇଟା ଫିର୍ ମୁଇଁ ଆରୁ କାଣା କହେମି ତାଲି, କାଟି ତ ଦେଇଛେଁ, ବାକି ସିଲାବାକେ ମତେ ଆର୍ ମନ୍ ନାଇଁ ହେଲା ନା। ଶାଢ଼ୀର ଇ ହାଲତ୍ ଦେଖିକରି ମତେ ବହୁତ୍ ଖରାପ୍ ଲାଗୁଛେ ୟାର୍। ତ କାଲି ମୁଇଁ ରାଗ୍ ହେନି। ଆରୁ ଏକ୍ଚୁଆଲି ସେ କପଡ଼ା ସିଲେଇଥିଲେ ହେଇଥିତା, ଗାଉନଟା ସିଲେଇ ହେଇଥିତା, ଲେକିନ୍ ମୁଇଁ ଟେନସନ୍ ମାରେ ଚିରିଦେଲି ସିଧା ଧରିକରି। ତ ଅତି ରାଗ୍ ପରେ ନିଜର୍ ଲାଗି ହାନିକାରକ୍ ଏ। ତାପରେ ରାତି ରିଲାକ୍ସ କଲି, ଭାବଲି ଯେ କିନି ୟୁଟ୍ୟୁବ୍ ଯେତେବେଲେ ବନଉଥିଲେ ଲୋକର୍ କଥା ତ ଗୁଟେ ପ୍ରକାର ଛାଡ଼, ଲେକିନ୍ ଯେନ୍ ରାତି ମୁଇଁ ଭିଡ଼ିଓ କ୍ୟାମେରା ଫେସ୍ କରବାଟା 3 ମାସ୍ ଲାଗିଥିଲା, ଭିଡ଼ିଓ ଏଡ଼ିଟ୍ କରବାଟା କିନି ମତେ ମାନେ ସକାଲର୍ 7 ବଜାରୁ ବସ୍ମି ଯେ କିନି ପୋଷ୍ଟ କରବାଟା, ଏବେ ମୁଇଁ 5-10 ମିନିଟ୍ରେ ପୋଷ୍ଟ କରିଦେସି, ସେତେବେଲେ 10 ବାଜେ, 3 ଘଣ୍ଟା ତ ମୁଇଁ ଖାଲି ପୋଷ୍ଟ କରେଁ, ମାନେ କାଣା ଲେଖ୍ମି, କେନ୍ତା ଥମ୍ବନେଲ୍ ବନାମି, କେନ୍ତା ମାନେ ଟାଇଟେଲ୍, ଇ ସବୁ ଜିନିଷ୍ ଥି। ତାପରେ ଯେତେବେଲେ ଭିଡ଼ିଓ ପହଲା ପହଲା ଷ୍ଟାର୍ଟ କରିଥିଲି, ସେତେବେଲେ ଏଡ଼ିଟିଂ କରମି ଯେ କିନି 9 ବଜାରୁ କେବେ 12, କେବେ 1, କେବେ 2, କେବେ ମାନେ ଟାଇମ୍ ହିଁ ଜାନି ନାଇଁ ପାରବା ଯେ କେତେ ଟାଇମ୍ରେ ଏଡ଼ିଟ୍ କରୁଛେଁ। ଏବେ ମୁଇଁ ଘଣ୍ଟେରେ ମୋର୍ ଏଡ଼ିଟିଂ ଫେଡ଼ିଟିଂ, ପୋଷ୍ଟ ଫୋଷ୍ଟ ସବୁ ସାରିଦେସି। ତ ଏତେ ସହଜ୍ ନାଇଁ ଥିଲା ସେତେବେଲେ ବି ଆର୍, ମାନେ ବହୁତ ହି ମୁସ୍କିଲ୍ ଥିଲା ଶିଖବାର୍ ଲାଗି ସେ ଜିନିଷଟା। ତ ଇଟା ବି ନାଇଁ ଶିଖଲା ଜିନିଷଟେ, ତ ଏତେ ଜଲ୍ଦି ହେବା ବୋଲିକରି କେନ୍ତା ଜାନ। ତ ହେଥିର୍ ଲାଗି ଭାବଲି ଚାଲ ଫିର୍, ବାକି ଶାଢ଼ୀକେ ହଜାଲାଟା ତ ମତେ ସବୁଦିନ୍କେ ଦୁଃଖ ରହେବା ଏଖା। ତାପରେ ଅନଲାଇନ୍ ଗୁଟେ ମଗେଇ ପକାମି ଏନ୍ତା ଶାଢ଼ୀଟେ ବୋଲି ଭାବଲି। ଅନଲାଇନ୍ 200 ଟଙ୍କା ଥି ତ ମିଲୁଛେ, 200ରୁ 300 ଭେଲ୍ ନେବା। ତ ବାକି ଖରାପ ଲାଗଲା ୟାର, ଶାଢ଼ୀଟେ ମତେ ବହୁତ ପସନ୍ଦ ଥିଲା। ତ ଛାଡ଼ ଫିର୍, कोई बात नहीं। ଆଉ ଏ ଭିଡ଼ିଓଟାକେ ଶେଷ କରସିଁ, ଫିର୍ ଗୁଟେ ଭିଡ଼ିଓ ମୁଇଁ ଷ୍ଟାର୍ଟ କରମି। ବାକି ଡ୍ରେସଟା କଟିଂଟା ବହୁତ ଭଲ୍ ଜାନିଛେଁ, ସିଲାବାଟା ଟିକେ ଗଡ଼ବଡ଼ ହଉଛେ, କାରଣ ସିଲାବାଟା ହେତେ ବି ମୋର ସଫା ନାଇଁ ଏ। ତ ଦେଖିପାରୁଥିବ, ଭଲ୍ ଲାଗୁଛେ କି ନି କହ? ଫ୍ରକ୍ଟେ ସିଲେଇଥିଲି, ଇଟା ଫ୍ରକ୍। ଆଉ ଇଟା କିନି ସେ ଯେନ୍ କୁର୍ତ୍ତି ନାଇଁ କହେସନ୍ କେଁ, ସେ ସାରାରାର ଡ୍ରେସ୍, ସାରାରାର ଡ୍ରେସ୍। ତ ହେଇ ଟାଇପ୍ର କରିଥିନି, ଲେକିନ୍ ଅଂଶିକାକେ ହେବା କି ନାଇଁ ଯେ କେଜାନି। କେତେ ମାନେ ସୁନ୍ଦର ଅଛି ଦେଖ କପଡ଼ା। ତ ଚଲ ଫିର୍, ଓଭର କନଫିଡେଣ୍ଟ ବି ଠିକ୍ ନାଇଁ ସେ, ଏ ଜିନିଷଟା ବୁଝିଗଲି ମୁଇଁ। ଆଉ ଇଟା ନାଇଁ ପିନ୍ଧେ ଅଂଶିକା, ଇଟା ବି ମୁଚଲା ଗୁଟେରେ ଭରି ଦେମି। ବ୍ୟାକ୍ ସାଇଡ୍ ଦେଇକରି ସିଲେଇ ହେବା।